Hello guys, welcome to my channel. ତ ଆମେ ଆଇଛୁଁ ଝାରସୁଗୁଡ଼ା ଭୋକେସନ୍ ପ୍ରୋଗ୍ରାମ୍ ଲାଗି। ମତେ ମାଫ କରିଦେବ, ଯେହେତୁ କି ମୁଇଁ ଆଜି ତମକୁ ମୋର୍ ରାଏବାର୍ ଜିନିଷ୍ ମାନେ ଦେଖେଇ ନାଇଁ ପାରଲି, ବେଲେ ସରି, ହେଥିଲାଗି ବହୁତ ବହୁତ କ୍ଷମା ମାଗୁଛେଁ। ତ ଏଛେନ୍ ସଭେ ଆମେ ଖାଇସାରି ଦେଉଛୁଁ, ବେଲେ ଏଛେନ୍ ଟିକେ ଟାଇମ୍ ପାଇଛେଁ, ବେଲେ ଟିକେ ରେକର୍ଡ଼ିଂ ଭିଡ଼ିଓ ଟିକେ ବନେଇ ଦଉଛେଁ। ତ ଏଛେନ୍ ଆମେ ଯିମା ଆମର୍ ପ୍ରୋଗ୍ରାମ୍ ଯେନ୍ ଜାଗା ହଉଛେ ହେ ଜାଗାକେ। ତ ଇଟା ମୋର୍ ସାଙ୍ଗମାନେ ବି ଆଇଛନ୍, ଦେଖୁଥିବେ। ଆହାଦେ ଗୁଟେ, ଇଟା ଗୁଟେ ମୋର୍ ସାଙ୍ଗ, ସେ ହେଟା ମୋର୍ ଭାଇ, ଆଉ ଗୁଟେ ଭିତରେ ଅଛେ, ଯେନ୍ଟା କି ତମେ ମାନେ ଦେଖି ନାଇଁ ପାରୁଥିବ। ତ ଚଲ ଯିମା ଆଉ ଏଖେନ୍ ଟିକେ ପ୍ରୋଗ୍ରାମ୍ କେନ୍ତା ହେବା ତାର୍ ମଜା ନେମା। ଆମେ ବି ପ୍ରୋଗ୍ରାମ୍ ନୁହେଁ ଆସୁ ଏଛେନ୍ ତକ୍, ଖାଲି ବୁଲୁଛୁଁ ଖାଲି ବାହାରେ। ତ ଦେଖମା ଆଏଜ୍ କେନ୍ତା ହଉଛେ। ତେହେରୁ ମିଲମା ଆମେ କାଲିର୍ ଭିଡ଼ିଓ ଥି। ମତେ ବହୁତ ବହୁତ କ୍ଷମା କରିଦେବ, ଆଜି ମୁଇଁ ଆସଲି, ଆଜି ଆସଲି।